ହାଇ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଉ ଗୁଟେ ନୂଆ ଭିଡିଓକେ ଆପଣମାନଙ୍କର ସ୍ୱାଗତ। ଆର୍ କାଲି ରାତିକି ନି ମୁଇଁ ଭାବି ବି ନି ଥାଇ, ଆର୍ ପଲେଇ ଆଇଲି ଇଟା ୱାଲ୍ଟରକେ। କାଲି ରାତିରେ ନି ବସ୍ଲୁ 12 ବଜେ କଟାହାଣ୍ଡିରେ, ଆର୍ ମୁଇଁ ତ 6 ବଜେକେ ବଙ୍ଗୋମୁଣ୍ଡା ପଲେଇ ଆଇଥିଲି ନ, ଆର୍ କଟାହାଣ୍ଡିରେ ବସ୍ଲୁ 12 ବଜେ ରାତିର। ବେଲେ ଏଇଟା ଆମେ ଜଷ୍ଟ ପହଞ୍ଚୁଛୁ। ଆର୍ ମୁହଁ କାନ୍ ଧୁଆ ଧୁଇ ଇନେ କରିଦେମୁ ଆର୍ ତାରପରେ ବାହାରମୁ। ଯେନ୍ ଯେନ୍‌କେ ଯିମି ଆପଣମାନଙ୍କ ସାଙ୍ଗେ ସେୟାର କରମି, ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍। ଆଉ କିନି ସଡନ୍ ପଲେଇ ଆଇଲି କିନି ୱାଲ୍ଟିୟର, ବେଲେ ମୁଇଁ ଭାବି ବି ନି ଥାଇନ। ଆର୍ ଆଜ୍ ଯିମା ବେଲେ ହେନ୍ତା ପଲେଇ ଆଇଲି। ଠିକ୍ ଅଛେ, ଆମେ ଏଇଟା ରେଲୱେ ଷ୍ଟେସନରେ ଅଛୁଁ। ତ ମୁଇଁ ଯିବା ତାହେଲେ ଆରୁ କେନ୍ କ୍ୱାର୍ଟରକେ ଯିମୁ, କେନ୍ ରୁମ୍ଟେ ନେମୁ କି କାଣା ଯେ ପଛେ ସେଟା ଚେଷ୍ଟା କରମୁ। ଆଗ ଯାଉଛୁ ଆମେ ହସ୍ପିଟାଲ। ହସ୍ପିଟାଲ ଟିକେ କିନି ମୋର୍ ଦିଦି ଟିକେ ଦେଖାମି ବୋଇଲି। ଆର୍ ମତେ ଟିକେ ଛାତି ଟିକେ ସବୁବେଲେ ଧଡ଼କ ଧଡ଼କ କରୁଛେ ବୋଇଲି, ସେଥିଲାଗି ବୋଲିକରି ମୁଇଁ ପଲେଇ ଆଇଲି ହସ୍ପିଟାଲ ଦେଖାମି ବୋଲିକରି। ଆର୍ ସେ ମୋର୍ ତଲର୍ ଭଉଣୀ ସେ ବି ଆଇମି ବୋଇଲା କିନି, ବୋଇଲେ ଦୁଇ ଭଉଣୀ ମିଶିକରି ପଲେଇ ଆଇଛୁ। ଆମେ ଆସିଛୁ ୱାଲ୍ଟିୟର, ବୁଲି ବୁଲା ମଜା ମଜଲିସ୍ କରମୁ, କେନ୍ ହସ୍ପିଟାଲ ଟିକେ ବି ଯିମୁ, ଟିକେ ବାହାର ଟିକେ ଦେଖାମୁ ବି ଆର୍ ବୁଲାବୁଲି ବି ଟିକେ କରମୁ ବୋଲି ଭାବିଛୁ। ଦୁଇ ତିନି ଥର ହେନ୍ତା ପଲେଇ ଆଇଛୁ, ପଲେଇ ଯାଉଛୁ, ବୁଲାବୁଲି ନି କରବାର୍। ଏଥର ଭାବିକି ଯାଇଛୁ ବୁଲାବୁଲି କରମୁ ବୋଲି, କେନ୍ତା କରମୁ ଟିକେ ଜାଣିଛୁ। ଆମେ ବାହାରିଲୁ, ଏଇଟା ଗାଡ଼ି ଆସୁଛେ ନି ଆଏବାଟା। ଆର୍ ଯାଉଛୁ ହସ୍ପିଟାଲ ଟିକେ ଆଗ। ଆର୍ ମୁଇଁ କିନି ମୋର୍ ବ୍ଲଡ୍ ଟିକେ ଟେଷ୍ଟ କରିଦେମି, ମତେ ଭଲ୍ ନି ଲାଗବାର୍ ବେଲେ ପଲେଇ ଆ ବେଲେ ନା ମୁଇଁ ପଲେଇ ଆଇଲି। ଟିକେ ମତେ ଭଲ୍ ନି ଲାଗୁଛେ ନ ସବୁବେଲେ କିନି। ଆରୁ ସେ ତାଙ୍କର ଯେନ୍ ଭଡ଼ା ଅଛନ୍ ସେ ଭାଇଟା ବି ଚେକଅପ୍ କରବାର୍ ଥିଲା କିନି ବୋଲେ ସେଥିର୍ଲାଗି ସେମାନେ ବି ଆଇଲେ। ଆର୍ ଆମେ ବି ପଲେଇ ଆଇଲୁ ଦୁଇ ଭଉଣୀ। କେତେ ବଢ଼ିଆ ସିନେରୀ ହେଇଛେ ଦେଖୁନ୍। ହଁ। ହଏ ବେଟା, ପଡ଼ିଗଲା କିନି ଭାଙ୍ଗିଗଲା। ହଁ, ମାରିଦେଲି। କଥା ହଉଛେ ତତେ ସେ ଉଷୋ ଆନି ଦେ। ପହଞ୍ଚିଗଲୁ ଏଇଟା ୱାଲ୍ଟିୟର ନେ। ହସ୍ପିଟାଲ କେ ଏଇଟା ପଲେଇ ଆଇଲୁ। ମୁଇଁ ଯାଉଛେଁ, ଲମ୍ବିଛେ ଲାଇନ୍, ବହୁତ ଲମ୍ବା ଲାଇନ୍। ପିଇକରି କିନି ଆମେ ରେଡ଼ି ହେଇକରି ଅଛୁ। ବାକି ରିପୋର୍ଟ ନି ଆଏବା, ତାର ରିପୋର୍ଟ ଲାଗି ଅଟକିଛୁ। ଏଇଟା ସମସ୍ତେ ଜାଗାରେ ବସିଛୁ। ଆଉ ଯିଏ ଯିଏ ଯାର ଯାର ଭାବେ ବସିଛୁ ଏଇଟା ସମସ୍ତେ। ଖାନା ପିନା ରେଡ଼ି। କାଲି ଟିକେ ଆମେ ୱାଲ୍ଟିୟର ଯାଇଥିନୁ କିନି, ୱାଲ୍ଟିୟରଟା ଆର୍ ମୁଇଁ ଆଜିର ଭିଡିଓ କରି ମିଶେଇକରି ଦେଇଦେମି, କାଏଁଥିଲାଗି କି ମୁଇଁ ୱାଲ୍ଟିୟର ଜହ ଭିଡିଓ କରି ନି ପାରିଲିନ, ଟିକେ ଟିକେ ନ କଲି। ଆର୍ ଯେନ୍‌କେ ଗଲେ ତ ମୋବାଇଲ ବନ୍ଦ, ମୋବାଇଲ ବନ୍ଦ, ମୋବାଇଲ ବନ୍ଦ। ଆର୍ ଯେତେବେଲେ ରେଲୱେ ଷ୍ଟେସନରେ ଫାଟକରେ ଥିନୁ, ସେତେବେଲେ ମୁଇଁ ଟିକେ ଅଧେ କରିଛେଁ କି କେତେ କରିଛେଁ ଯେ କିଆନୁ, ସବୁ ଆପଣମାନଙ୍କ ସାଙ୍ଗେ ସେୟାର କରମି। ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍। ଆର୍ ଏହେଦେ ବସେଇ ଦେଇଛନ୍ ଦାଇଲକେ। ଆର୍ ମୁଇଁ ଯେନ୍‌କେ ଗଲେ ବି ଏଇ ରନ୍ଧା ବଢ଼ାଟା ମୋର୍ ନ। ଆର୍ ନି ଜାନୁ, ନି ଜାନୁ ବୋଲୁଥିସି ଆମର ଏତି। ବାକି କିନି ଏମାନେ ବୋଲବେ ଏନ୍ତି ଟିକେ ରାନ୍ଧ ଗା ଖାଏମା ବୋଲବେ, ମୋରଟା ରାନ୍ଧି ରାନ୍ଧି ନିଜେ ଭଲ୍ ନି ଲାଗ୍ବାନ ବୋଲବେ। ବେଲେ ମୁଇଁ ଏନ୍‌କେ ଆଇଲେ ବି ରନ୍ଧା ବଢ଼ା କରସିଁ ସବୁ। ଆର୍ ମୁଇଁ ତ କହିଛେଁ, ସେଦିନ ରାତିରେ ଏକା ଆମେ ପଲେଇ ଆଇଲୁ କିନି ସନ୍ଧ୍ୟାରେ। ଆର୍ ରାତିରେ ଟ୍ରେନ୍ ଥିଲା, ବେଲେ ଆର୍ ମୁଇଁ କିଛି ଭିଡିଓ ଗୁଟା କରି ନି ପାରିନି। ଆର୍ ଏହେଦେ ସବୁ ମୁଇଁ ଯେନ୍ଟା ଯେତ୍କି କରିମି, ସବୁ ଆପଣମାନଙ୍କ ସାଙ୍ଗେ ସେୟାର କରମି। ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍। ଦାଇଲ୍ ଟିକେ ବସେଇ ଦେଇଛେଁ। ସାମାନ ପତର୍ କାଣା ରାନ୍ଧମି, କାଣା ରାନ୍ଧମି ବୋଇଲି ଆର୍ ଭାବିଛେଁ। ଆରୁ କାଣା ଟିକେ ରାନ୍ଧସି, ସେ ଛୁଆକେ ବି, ସେ ବି ଭଲ୍ ନି ଲାଗ୍ବାର୍ ଖାଇବାର୍ ଲାଗି ବୋଲୁଛେ, ବେଲେ କୁବି କୁବା ଭାଜି ଦେମୁ ବାଗିର୍ ଲାଗୁଛେ। ଆର୍ ମୁଇଁ ଯାଉଛେଁ, ଦାଇଲ୍ ହେଇଗଲାନ, ମୋର୍ ରାନ୍ଧବାଟା ମୁଇଁ କହିଦଉଛେଁ। ମୁଇଁ ଦାଇଲ୍ ରାନ୍ଧି ଦେଇ ସାରିଲିନ, ଆର୍ ପାତଲ୍ଘଣ୍ଟା ଆରୁ ବାଇଗନ୍ କରି, ମୁଇଁ ତ ବାଇଗନ୍ ବେଲେ ବହୁତ ଭଲ୍ ପାଏସିଁ ଜାନିଛନ୍। ଆର୍ ବାଇଗନ୍ କରିକିନି ସନ୍ତୁଲି ଦେମି। ବାଇଗନ୍ ପାତଲ୍ଘଣ୍ଟା ବେଲେ ମୁଇଁ ସନ୍ତୁଲି ଦେମି ଟିକେ ଯାଉଛେଁ। ଆରୁ ଏଇଟା ଦେଖୁନ୍, ଇ କୁବିକେ, ପତର୍ କୁବି ମାନକେ ଏନ୍ତା କରିକି ମାନେ କିଛି ଖୁଆଖୁଇ ନି, ଗାଜର, ମଟର ଚନା ଏନ୍ତାଟା ମାନେ ତାଙ୍କର ଖାଇବା ସଉକି। ଆଡ଼େ ପଡ଼ିଛେ ଅମୃତଭଣ୍ଡା, ଖାଇବାର୍ ଲୋକ୍ କିଏ ନିନ। ଭୁରକୁଟି ଜାନିଛନ୍, ସେ ବୋଲବା ଦାଇଲ୍ ନି ଖାଏ ବେଲେ କିଏ ବୋଲବା ତରକାରୀ ନି ଖାଏ, କିଛି ନି ଖାଏ ବୋଲବେ। ଏନ୍ତା କରି କରିକି ନି ଏତ୍କି ଜିନିଷ୍ ଥିସି ବି ଆଲୁ ଗୁଟେ ଭାଜି ଦେଲେ ସେମାନେ ଯେତେ ଶାନ୍ତିରେ ଖାଏସନ୍ ଯେ, ଆର୍ ବାକି ତରକାରୀ ପତର୍ ଇଟା ସେଟାକେ ନାଇଁ ବୋଲସନ୍। ବଏଲେ ମିଞ୍ଚୁ ତ ଏକଲା ଅଛେ, ତିଞ୍ଚୁ ତ ଯାଇଛେ ସଇଁତଲା, ନି ଆଏବା ତକ୍। ମୁଇଁ ଯେନ୍ ଦିନ ଆଇଲି ସେଦିନ ତିଞ୍ଚୁକେ ଛାଡ଼ିଦେଲି, ଆର୍ ମତେ ସେ ପ୍ରତୀକର ସାଙ୍ଗେ ଆନି ଯାଇଥିଲେ କିନି, ବେଲେ ମୁଇଁ ରାତି ରାତି ପଲେଇ ଆଇଲି, ସରି, ଦୁଇପହରେ ପଲେଇ ଆଇଲି, ବେଲେ ସନ୍ଧ୍ୟାରେ ଏଇନେ ପହଞ୍ଚିଲୁ। ତାବଲେ ଆନକ ମା କେନ୍ଟା ଭିଡିଓ କରିଦେମି ବୋଲିକରି ବାହାରତାନ, ସେ ନିନ, ବେଲେ ମତେ ନିଜେ କରବାକେ ପଡ଼ବା। ବେଲେ ମୁଇଁ ଯାଉଛେଁ ବାଇଗଣ ପାତଲଘଣ୍ଟା ଟିକେ କାଟି ଦେଇକରି ଆଗ ସନ୍ତଲି ଦେସି। ଇଆଡ଼େ କି ଏଇଟା ବାଇଗଣ ଆର୍ ପାତଲଘଣ୍ଟା ସନ୍ତଲା କରମି ବୋଲି ଲେସୁନ୍, ମିର୍ଚା, ସୁର୍ଷୋ ଦେଇଦେଲେନ। ଆର୍ ଇଆଡ଼େ ବାଇଗଣ ଟିକେ ଭାଜି ଦେଇଛେଁ ତେଲ୍ ଦେଇକରି। ଏଇଟା ଦାଏଲ୍ ହେଇଥିଲା ନ ଯେନ୍ତା କି ପାତଲଘଣ୍ଟା ଦେଇ ଭୁଲିଗଲି। ଏଛେନ୍ ତ ଏଇଟା ପାତଲଘଣ୍ଟା ଦେଇଦେମି ଆର୍ ବସେଇଦେମି ଆର୍ ଟିକେ ବୋଲଛେ। ବସେଇ ଦେଇଛେଁ ଆର୍ ଦେଖିଲି ଯେ କି ଦାଏଲ୍ ପୋଡ଼ିଯିବା ଲାଗି ଯେତେବେଲେ ଦେଖିନି ଏଥର ପାତଲଘଣ୍ଟା ନି ଦେବା। ବେଲେ ମୁଇଁ ଫେର୍ ସେଥିର୍ଲାଗି ବୋଲି ପାତଲଘଣ୍ଟା ଦେଇଦେମି। ଆର୍ ଟିକେ ସିଟିଟେ ମାରିଦେମି ଆର୍ ଫେର୍ ପରଜି ଦେମି ନ। ଗୁଲେଇ ଛକେ ଛକେ ରହେସନ୍, ବେଲେ ଗୁଲେଇ ଠାନେ ବି, ଗୁଲେଇ ଛକରେ ବି ବଜାର ବଏସି, ବେଲେ ବାଟୁ ଏକା ଏମାନଙ୍କର୍ ଘର୍ ବାଟୁ ଏକା ସବୁ ସାମାନ ଯାଏସି। ବେଲେ ଏତେ ସୁନ୍ଦର ମାଛ୍ ଆନିଥିଲା ଯେ ନି କହନ, ମୁଇଁ ତ ହେନେ ବହୁତ୍ ଟେ ଘିନେ କର୍ସି, ଏନ୍ତାଟା ମାନେ ନି ପାଉଁ। ବାକି ଇଟା ପ୍ରତୀକର ମା, ମୁଇଁ ବି ନି ଜାନଲି କି ବୋଉ ବି ନି ଜାନଲା, ପ୍ରତୀକର ମା ଘିନଲେ ବି ଆର୍ ବାଛଲେ ବି। ସୁର୍ଷୋ ଟିକେ ଦେଇଦେନି, ଫୁଟିଗଲା। ଦେଖୁନ୍, ମୁଇଁ ଆଲୁ ଇଟାକେ କୁବେଇ କିନି ଦେଇଦେଲି, ଆର୍ ଏଥିରେ ଯେତେ ନୁନ୍ ହଲ୍ଦି ଲାଗ୍ବା ଦେଇଦେମି ତାହାକେ। କିଛି ନି ହେଲେ ବି ଅଧା ଘଣ୍ଟା ରଖିଦେଲି, ଆର୍ ତାହାକେ ଛାନି ଛାନି ଦେଇ ଦେଇକିରି ନୁନ୍ ଆର୍ ହଲ୍ଦି ଦେଇଦେଲି ନ, ଆର୍ ତାହାକେ ଟିକେ ନ ଢାପିଦେମି ଥରେ ନ, ଆର୍ ତାର୍ପରେ କିନି ଆର୍ ଢାପେନି ନ। ପ୍ରତୀକର ମା ତ ରାନ୍ଧିଛନ୍ ମାଛ୍, ଆରୁ ମୁଇଁ କୁବିକେ ଫେର୍ ବସେଇଦେଲି ନ, କୁବି ଟିକେ ପାତଲଘଣ୍ଟା ଖଟା କରିଦେନି ଆର୍ କୁବି ଭାଜିଦେନି। ଆର୍ ସେ ମାଛ୍ ରାନ୍ଧବେ ବେଲେ ମୁଇଁ ଦାଏଲ୍ ତ ରାନ୍ଧି ସାରିଲି ନ ବି। ଆଜି ଭିଡିଓକେ ମୁଇଁ ଇନେ ରଖୁଛେଁ। କୋବି ଭଜା ରେଡି।